ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରେ ଆପଣମାନେ ଭଲ ଥିବେ, ଆମେ ଭଲ ଅଛୁଁ। ପୁଣି ଥରେ ଆପଣଙ୍କୁ ସ୍ୱାଗତ ଆମ ଛୋଟିଆ ବ୍ଲଗ୍ରେ। ସମସ୍ତଙ୍କୁ ଜନ୍ମାଷ୍ଟମୀର ହାର୍ଦ୍ଦିକ ଅଭିନନ୍ଦନ। ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥିବେ। କେନ୍ତା ପୂଜା ପାଠ କରାହଉଛେ ଦେଖାମୁ। ମନ୍ଦିର ତ ନି ଯାଉଁ, ଘରେ ନ ପୂଜା କରମୁ। ଠିକ୍ ଅଛେ, ଭିଡ଼ିଓ ଭଲ ଲାଗଲେ ଲାଇକ୍ ବି କରବେ, କେହି ନୂଆ ଅଛନ୍ ସବସ୍କ୍ରାଇବ୍ ବି କରିଦେବେ। ଦେଖି ପାରୁଥିବେ, ଏଖାନେ ଆମର ସଜାସଜି ଚାଲିଛେ। ସଜାସଜିରେ ବି ବହୁତ ଟାଇମ୍ ଲାଗେ। ଦେଖି ପାରୁଥିବେ, ଆମର ଲଡ୍ଡୁ ଗୋପାଲ ବହୁତ ସୁନ୍ଦର ବି ଦେଖାଯାଉଛନ୍। କହ, କହ, କହ। କହୁଥିଲୁ ତ। ଇଧର ନି ଢୁକ, ନି ଢୁକ, ନି ଢୁକ। କେ ଡାକ ନା। ଭିଡ଼ିଓ ବନାଉଛ ଏଠି। ନମ କର। ଟୁକୁ, ନମ କର। ନମ କର, ନମ କର, ନମ କର। ଦେଖି ପାରୁଥିବେ, ପୂଜା ଆମର୍ ସରିଲାନ। ଆଉ ବହୁତ ସିମ୍ପଲ୍ ତରିକାରେ ପୂଜା କରାହୁଏ। ଆମେ ଯେତ୍କି ଜାନିଛୁ ସେନ୍ତା ହିସାବରେ ପୂଜା କରୁଁ। ଦେଖୁନ୍, ଆଉ କେନ୍ତା ଲାଗୁଛେ ଭିଡ଼ିଓରେ କମେଣ୍ଟ କରିକି ଜନେଇବେ। ଏ ବର୍ଷ ତ ମନ୍ଦିର ଯେଇ ନି ପାରୁଁ, ଆସନ୍ତା ବର୍ଷ ମନ୍ଦିର ଗଲେ ମନ୍ଦିର ବି ପୂଜା କେନ୍ତା କରାହୁଏ ଆମେ ଦେଖାମୁ। ଗଲା ବର୍ଷ ଆମେ ଭିଡ଼ିଓ ଦେଇଥିନୁ ମନ୍ଦିର, ଏ ବର୍ଷ ଆମେ ଘରେ ନ ପୂଜା କରମୁ। ଦେଖିପାରୁଥିବେ। ପୂଜା ସରଲା ପରେ କାଁ କାଁ କରମୁ, ଭିଡ଼ିଓରେ କଣ୍ଟିନ୍ୟୁ ଥିବେ। ଏ ରିଲ୍ କେତେଟା ବନାମୁ କହୁଛୁଁ। ଟିଟୁ ଟୁକୁକେ ସଜାବାର ବି ଅଛେ। ଦେଖୁନ୍, ଲଡ୍ଡୁ ଗୋପାଲକେ ଭୋଗ ବି ଚଢ଼େଇ ଦେନୁ, କ୍ଷୀର ଭୋଗ ଦିଆ ହେଇଛେ। ପଛ ସାଇଡ୍ ବ୍ୟାକଗ୍ରାଉଣ୍ଡଟା ଆମେ ପ୍ଲାଷ୍ଟିକ୍ ଯୋଉ ଗିଫ୍ଟ ରେପରରେ ହିଁ କରାହେଇଛେ। କେନ୍ତା ଲାଗୁଛେ କମେଣ୍ଟ କରିକି ଜନେଇବେ। ଆମର୍ ବାହାରେ ବି ପୂଜା ସରଲା, ଭିତରେ ପୂଜା ସରିଗଲାନ। ଟୁକୁ ଇଆଡ଼େ ଆସିଛେ ଆଉ ଥରେ ବାହାରକେ, ଆଉ ଥରେ ଏଟା ମୁଡ଼ିଆ ମାରୁଛେ। ଆଉ ଟିଟୁ ଦେଖି ପାରୁଥିବେ, ସେଠି ସେ ଡେଲି ଝୁଲସି। ଏଟା ଗିଲୋଇ ଲହଟା ହେ, ସେଟା ବହୁତ ମୋଟା ହେଇଯାଇଛେ, ଝୁଲସି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଟୁକୁଟି ବଦମାସି କରୁଛେ, ତାର୍ ମାର ବାଲ୍କେ ଟାନୁଛେ, ଦେଖି ପାରୁଥିବେ। ଆଜ୍ ବହୁତ ଚୁଲବୁଲ ହେଇଯାଇଛେ, ଆଡ଼େ ସିଆଡ଼େ ହେଇ ବୁଲୁଛେ, ଘିଚି ଲାଗୁଛେ, ଟାଣି ଲାଗୁଛେ। ଆଜ୍ ପୁରା କାହ୍ନା ବନବା ସେ ନଟଖଟ ବି ହେଇଯାଇଛେ ବେଶୀ। ଦେଖୁନ୍ କେନ୍ତା ହଉଛେ, ଏଟା ଡେଗି ବୁଲୁଛେ। ଦେଖି ପାରୁଥିବେ କେନ୍ତା ତାକେ ସଜା ହଉଛେ। ବହୁତ ମୁସ୍କିଲରେ ବସୁଛେ ଏଟା, ବସେ ବି ନି, ଇଆଡ଼େ ସିଆଡ଼େ ଦୌଡ଼ି ବୁଲେ ଖାଲି। ଆମର୍ କାହ୍ନା କେନ୍ତା ଦିଶୁଛେ କମେଣ୍ଟ କରିକି ଜନେଇବେ। ଦେଖି ପାରୁଥିବେ, ଗୋଟେ ଛୋଟ ଛୁଆକେ ସଜାବାର, ସଜେଇକିନା ରିଲ୍ ବନେଇବାର ବହୁତ ମୁସ୍କିଲ, ବହୁତ ଟାଇମ୍ ଲାଗେ। ଆମେ ଏଇ ଟାଇମ୍ରେ ବହୁତ ମାନେ ଥକି ବି ଯାଇଥିନୁ ରିଲ୍ ବନାତେ ବନାତେ। ଛୁଆକେ ସବୁଖାନ୍ ବୁଝାବ, ଏନ୍ତା କର, ସେନ୍ତା କର। ଦେଖୁନ୍, ଏଖେନ୍ ବୁଲଚୁଲ୍ ଉଲଚୁଲ୍ ହଉଛେ, ହଲେଇ ଦଉଛେ ପୁରା। କାହ୍ନା ଏଖେନ୍ ଫାଇନାଲି ଏଖେନ୍ ରେଡ଼ି ହଉଛେ ନିଆ ହିସାରେ। ନିଜେ ନିଜେ ଏଟା ପିନ୍ଧବି, ସେଟା। अभी अच्छा दिख रहे हैं कृष्णा जी, अच्छा दिख रहे हैं कृष्णा जी, इधर देखो। ପାଉଡର ଲଗେଇ ଦରକାର ନା? ଲଗେଇଛେ। ଲଗେଇଛେ। ହେଲା। ଦେଖିପାରୁଥିବେ, ଆମର କୃଷ୍ଣା ରେଡ଼ି ହେଇଗନେ। ତାର ମାଖନ। ତାର ମାଖନ କା ହାଣ୍ଡି ଦେଖ। ୱାଓ। ହଁ, ଠିକ୍ ଅଛେ, ଠିକ୍ ଅଛେ, ଖାଅ, ଖାଅ, ଖାଅ। ଦେଖା, ଦେଖା, ତୋର ଇଏ ତ ତେଢ଼ା ହେଇଗଲା ନା। କାହ୍ନା ଆମର ରେଡ଼ି ହେଇଗଲାନ। ଦେଖୁନ୍ ଆମର କାହ୍ନା କେନ୍ତା ଦିଶୁଛେ। ସତରେ ହେନ୍ତା। କୃଷ୍ଣ କହ୍ନୈୟା। ଗାଡ଼ି ଟିକେ ଦେଖ ବାପା। ଗାଡ଼ି, ଗାଡ଼ି ଦେଖ, ଗାଡ଼ି ଦେଖ। ଏଇଟା, ଏଇଟା, ଏଇଟା ସତରେ। ଚଲୋ। ଚଲୋ, ଚଲୋ, ଚଲୋ। ଏଇଟା ଲାଲ କଲର। ଦେଖିପାରୁଥିବେ, ଏଠି ଭିଡ଼ିଓ ବନେଇଲେ ତାକେ ବସା ହେଇଛେ। ଏନ୍ତା ଏନ୍ତା କର୍ କହୁଛୁଁ। ବସିଗଲା, ଉଠି ନାଇଁ ପାରବାର୍ ଆଉ, ଉଠି ନାଇଁ ପାରବାର୍। ଏଟା ତାର୍ ମା ଗନେ ଫିର୍ ଉଠାନେ ଏଟା। କେତେ ରିଲ୍ ବନା ହଉଛେ, ଆକ୍ଟିଂ କର୍ କହୁଛୁଁ ତାକେ। ଆମରଟା ଚାଲିଛେ, ରିଲ୍ ବନା ଚାଲିଛେ। ହଁ? ହଁ, ନେଇକି ଦେ, ଆ, ଆମେ କର୍ମା। ଟୁକୁ ତା ହ୍ୟାଣ୍ଡ ନେଇ ଯାଉଛେ, ହେଲେ କୁଦଉଛେ ଏଟା। ଦେ, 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 ଦେ। ଏଇଟା, ଏଇଟା କର। ଆନି ଦେ, ଆନି ଦେ। ତ ଏଇଟା ତାର ଦହି ହାଣ୍ଡି ଟୁକୁର ଦେଖ। ଦେଖି ଦେଇ ଦେ। ଏ ଟୁକୁର ଦହି ହାଣ୍ଡି ତା ଦିଦି ନେଇ ଯାଉଛେ ହେଲେ ଉଁ ହଉଛେ, କାନ୍ଦୁଛେ। ଧର ଏଇଟା। ଚାଟି ଚୁଟା କରି ଆସୁଛନ୍ତି। ପଟକୁନି ଭାଙ୍ଗି ଗଲେ ଗଲା। ଏଇଟା ଟିଟୁ। ଦେଖିପାରୁଥିବେ, ହେଟା ଆମର ରିଲ୍ ବନା ଷ୍ଟାର୍ଟ ହେଇଯାଇଛେ। ଏଟା ସ୍ଲୋ ମୋସନରେ କରାହେଇଛେ। ଆର୍ ଟିଟୁକେ ବି ଏଖେନ୍ ଆମେ ରାଧାରାନୀ ବନାମୁ। ଦେଖୁନ୍, ଟିଟୁ ରାଧାରାନୀ ଲୁକ୍ କେନ୍ତା ଲାଗୁଛେ, କମେଣ୍ଟ କରିକି ଜନେଇବେ। ଆଉ କେନ୍ତା ତାକେ ସଜା ହେଲା, ଭିଡିଓରେ କଣ୍ଟିନ୍ୟୁ ଥିବେ, ଦେଖିବେ। ଦେଖୁନ୍, ଟୁକୁ କେନ୍ତା ଦିଶୁଛେ। ଦେଖିପାରୁଥିବେ, ଏଖେନ୍ ଟିଟୁର ସଜାସଜି ଚାଲିଛେ। ଟିଟୁ ଆଜି ବନଉଛେ ରାଧାରାନୀ। ଚାଲୁନ୍, କେନ୍ତା ସଜା ହଉଛେ ଦେଖୁଁ ଆମେ, ଭିଡିଓରେ କଣ୍ଟିନ୍ୟୁ ଥିବେ। ଏଟା ଆମର୍ ନେକ୍ସଟ ଦିନର ଭିଡିଓ ହେ। ସେଦିନେ ତାକେ ନି ବନେଇଥିନୁ ନା, ତ ନେକ୍ସଟ ଦିନଟା ବନା ହେଲା। ଦେଖୁନ୍, ଆମର୍ ଏଖେନ୍ କେନ୍ତା କମ୍ପ୍ଲିଟ୍ ହଉଛେ। ରାଧାରାନୀ ଆମର୍ କେନ୍ତା ଲାଗୁଛେ, କମେଣ୍ଟ କରିକି ଜନେଇବେ। ତାର୍ ମା ଏଟା ବତଉଛେ କେନ୍ତା ଗୀତରେ କେନ୍ତା ଏଟା ଆକ୍ଟିଂ କରବ କହିକିନା। ଦୁଇ ତିନିଟା ରିଲ୍ କରି ସାରିଲା ପରେ ଟିଟୁ ପୁରା ଥକି ଗଲା। ଏଖେନ୍ ବି ହାଇ ଫାଡୁଛେ, ହାଇ ଫାଡୁଛେ। ହାଣ୍ଡି ତୋର ପଡ଼ିଛି, ହାଣ୍ଡି ଠିକ୍ କର ପାଖରେ, ହଁ। ଆଜି ବି ବନ୍ଦ ବି କହୁଥାଏ। ତାକେ ଆମେ ଏଥର ବେଶୀ ଭିଡିଓ କରି ନି ଆନବାର୍, ତାର ପାଠ ପ୍ରେସର ବି ହଉଛେ। କ୍ଲାସ୍ ବି ତାର ଏଖେନ୍ ବଡ଼ ହେଇଗଲାନ। ତାକେ ଭିଡିଓ କରି ବେଶୀ ଆମେ ନି ଆନୁଛୁଁ, ବେଶୀ ରିଲ୍ ବି ସେ ନି ବନାବାର୍, ବହୁତ କମ୍। ଏଟା ହେଦିନ ଜନ୍ମାଷ୍ଟମୀ ଥିଲା, ଏଖେନ୍ ତାକେ ରାଧାରାନୀ ବନେଇଦେନୁ। ଠିକ୍ ଅଛେ, ଆଶା କରି ଭିଡିଓ ଆପଣଙ୍କୁ ଭଲ ଲାଗିଥିବା। ଭିଡିଓ ଭଲ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଭିଡିଓକେ ଏଠି ରଖୁଛୁଁ। ଜୟ ଜଗନ୍ନାଥ, ଜୟ ମା ସମଲେଇ, ବାଏ ବାଏ।